Hey guys, welcome back to my another mini vlog. ତ ଆଜି ଇଟା ମୁଇଁ ବାହାରି ପଡ଼ିଛେ ଟେଲର ଟିକେ ଯିବାର୍ ଲାଗି, କାଏଯେ କି ମୋର୍ ମାର ଶାଢ଼ୀ ଟିକେ ନେବାର୍ ଥିଲା ଆଉ ସିଲାବାର୍ ଥିଲା। ମୋର୍ ମା ବହୁତ ଦିନରୁ କହୁଥିଲା ଟେଲର ଟିକେ ଯା, ଶାଢ଼ୀ କେ ନେଇକରି ବୋଲି, ବଟ୍ ମୋର୍ ପାଖେ ଟାଇମ୍ ନି ହଉଥି ଯେ ସେଥିର୍ ଲାଗି ନି ଆନି ପାରୁଥି। ତ ଫାଇନାଲି ଆଜି ମୋର୍ ପାଖେ ଟାଇମ୍ ହେଲା ଯେ ସେଥିର୍ ଲାଗି ମୋର୍ ମାକେ ଶାଢ଼ୀ ମାଗଲି ଆଉ ଇଟା ଟେଲର ଟିକେ ପଲେଇ ଆସଲି ଆଉ ଇଟା ସିଲାବାର୍ ଲାଗି ଦେଲି। ଆକ୍ଚୁଆଲି ଇଟା ଆମର୍ ଫ୍ୟାମିଲି ଟେଲର ଏ। ଆମର୍ ଫ୍ୟାମିଲିରେ ଯାହା ବି କିଛି କପଡ଼ା ସିଲାବାର୍ ଥିଲେ ଆମେ ଇମାନଙ୍କର୍ ପାଖକେ ଏକା ଆନସୁ। ଆଉ ଆପଣମାନେ ବି ଯଦି ଆସବାକେ ଚାହୁଁଛନ୍ ଇ ଟେଲର କେ ବେଲେ ରାବଣ ଛକ୍ ପାଖରେ ପଲେଇ ଆସବେ ଆଉ ମତେ ଟେଲର କେନ୍ ପାଖେ ଅଛେ ବୋଲିକିରି କହେବେ, ଆପଣମାନକେ କହିଦେବେ ସେନ, ବହୁତ ବଢ଼ିଆ ସିଲାସନ୍। ତାପରେ ବାପା କଲ୍ କରଲେ ଆର୍ କହେଲେ କି ତ ବସ୍ ଷ୍ଟାଣ୍ଡ ଆଡ଼େ ଟିକେ ଯା ଆଉ ହ୍ୟାଣ୍ଡ ୱାଶ୍ ଆଉ ଷ୍ଟାପଲର ଗୁଟେ ଆଣିକରି ଆସବୁ ବୋଲିକିରି କହେଲେ। ତ ମୁଇଁ ପଲେଇ ଆସଲି ଇଟା ବସ୍ ଷ୍ଟାଣ୍ଡ କେ, ଭାରତୀ ଫ୍ୟାନ୍ସି ଷ୍ଟୋର ପାଖକେ, ଯେନ କି ଭିତରକେ ଗଲି ଆଉ ଦେଖିଲି ଯେ ଭିଡ଼ ଥିଲା। ବଟ୍ ସେନ ସେ ଦାଦାକେ କହେଲି କି ହ୍ୟାଣ୍ଡ ୱାଶ୍ ଗୁଟେ ଦିଅନ୍ ଜଲ୍ଦି, ମୋର୍ ହରବର ଅଛେ ବୋଲିକରି। ତ ସେ ଦାଦା ବି ମୋର୍ କଥା ମାନଲେ, ଏଇଟା ହ୍ୟାଣ୍ଡ ୱାଶ୍ ଜଲ୍ଦି ଜଲ୍ଦି ଦେଇଦେଲେ। ତ ସେ ହ୍ୟାଣ୍ଡ ୱାଶ୍ ଆନିକରି ଆସଲି ଆଉ ଦେନ୍ ମୁଇଁ ପହଞ୍ଚି ଗଲି ନ୍ୟୁ ବୁକ୍ ଷ୍ଟୋର ପାଖକେ, ଯେନ୍ଟା କି ଷ୍ଟାପଲର ଗୁଟେ ନେବାର୍ ଥିଲା। ତ ସେ ଷ୍ଟାପଲର ନେଇକରି ମୁଇଁ ଘରୁ ଯିବା ବେଲେ ସେତ୍କି ବେଲେ ଏଇଟା କୁଡ଼ିଆ ଛକ୍ ପାଖରେ ରାସ୍ତା କାମ ହଉଥିଲା। ତ ଦେଖିକରି ବହୁତ ଖୁସ୍ ଲାଗଲା, କାଏଯେ କି ବହୁତ ଖରାପ ଥିଲା ରାସ୍ତା, ଆସବା ବେଲେ ବହୁତ ପ୍ରୋବ୍ଲେମ ହଉଥିଲା ଆର୍ ବର୍ଷା ହେଲେ ପାଣି ବେଶୀ ଜମୁଥିଲା। ତ ଆଜିର୍ ମିନି ବ୍ଲଗ ମୁଇଁ ଇନ ଏଣ୍ଡ କରୁଛେ, ଆଉ ଗୁଟେ ଦେଖା ହେମା ନ୍ୟୁ ଫ୍ରେଶ ମିନି ବ୍ଲଗ ରେ। ବାଏ।